ଜୟ ଶ୍ରୀ ରାମ। କାଲି ଆମେ କଥା ହେଇରେଲୁ କାଏ ବଲଲେ ଆମର ରାମଚନ୍ଦ୍ର ଆରି ସୀତା ମା ବିବାହ କେନ୍ତା ହେଇରେଲା, କେନ୍ତା ଧନୁକେ ଭାଙ୍ଗିରେଲା, ଏ ଉପରେ ଆମେ ବିଚାର କରିରେଲୁ, ପ୍ରଥମ ଭାଗ ରେଲା ଏଟା। ଆଜି ଆରମ୍ଭ କରିବି ଯେ ଇଟା ହେଲା ଆମର ଦ୍ୱିତୀୟ ଭାଗ ଆଏ। ଇ ଭାଗ କାଏଟା ବଲଲେ, ଇଟା ଆମର କୂଟ କପଟ ଭାଗ, ରାଜା ଘରର କୂଟ କପଟ। କେନ୍ତା କୂଟ କପଟ ଲିଟକା ମନ ରେଲା ରାଜା ଘରେ ପୁନେ ଆଏ ଉପରେ ଆଜି ବିଚାର କରୁ। ହେଲେ କାଁ ହେଲା ଯେ ଅଯୋଧ୍ୟାର ରାଜା ଦଶରଥର ତିନଟା ମାଇଝି। ହେଲେ ଆଇ ତିନଟା କେ କେ ମନ? କୌଶଲ୍ୟା, କୈକେୟୀ ଆରି ସୁମିତ୍ରା, ତିନଟା। ହେଲେ ଇ ତିନଟା ଭିତରେ କୌଶଲ୍ୟାର ବେଟା ରାମଚନ୍ଦ୍ର, କୈକେୟୀର ବେଟା ଭରତ, ଆରି ସୁମିତ୍ରାର ବେଟା ଆମର ଶତ୍ରୁଘ୍ନ ଆରି ଲକ୍ଷ୍ମଣ। ହେଲେ ସବୁ ଚାରଟା ବେଟା। ଇ ଚାର ଲୋକ ଭିତରେ ସବୁକରଲେ ବଡ଼ ଆମର ରାମଚନ୍ଦ୍ର ମହାପୁରୁ ଆକା। ରାଜା ଘରର ହିସାବେ ଘରର ବଡ଼ ଯେ ସେ ଆକା ରାଜା ହେସି। ଏଟା କାଜେ ବୋଲିକରି ମହାପୁରୁ ରାମଚନ୍ଦ୍ରକେ ରାଜାଭିଷେକ କରିକରି ମୁକୁଟ ମୁକୁଟା ପିନ୍ଧେଇ କରି ରାଜ ତିଲକ କରବା କାଜେ ବୋଲିକରି ଇ ଯୋଜନା ରାଜା ଘରେ ଚାଲଲା ଅଛି। ସକାଲ ପାଇଲେ ରାମଚନ୍ଦ୍ର ଅଯୋଧ୍ୟାର ରାଜା ହେବା। ତାର କାଜେ ବୋଲିକରି କଟୁଆଲ ମନ୍ତ୍ରୀ ଏନେ ପଲା ତେନେ ପଲା, କନ୍ତି ବାଜା କରବାର ଅଛି, କନ୍ତି ପୁରୋହିତ ଡାକବାର ଅଛି, କେନ୍ତା ପାଟ ପିତାମ୍ବର ପିନ୍ଧଉ, କେନ୍ତା ମୁକୁଟ ପିନ୍ଧଉ, କେନ୍ତା ନାଚବୁ, ଇ ଧନ୍ଦା ଥାନେ ସବୁ ମାତି ଗଲେ ଆଇଛତ୍। ଇ ଭିତରେ କାଁ ହେଲା ଯେ କୈକେୟୀ ଭରତକେ ରାଜା କରବା କାଜେ ବୋଲିକରି ସମାନ କୂଟ କପଟ ଭିତରେ ସମାନ ଲିଟକା ଗଟେକେ ଧରିକରି ସେ ଧନ୍ଦା ଫନ୍ଦା ଚଲେଲା ଅଛି ଭିତରେ ଭିତରେ, କିଏ ନା ଜାନଲା ପରା। ଇ ଭିତରେ ମଝିଗତିଆ କେ ହେଲା ଅଛି, ବୁଝଲାସ ତ? ଇ ଭିତରେ ମଝିଗତିଆ ହେଲା ଅଛି ବୋଇଲେ ଆମର ମନ୍ଥରା ଡକରି। ସେ ଗୋଟାରେ ଗୋଟେ କଥାକେ ଗଣ୍ଟି ତାନେ ଗଣ୍ଟି ପକେଇ କରି ରଖଲା ଅଛି ଅଣ୍ଟି ତାନେ। ଆଇ କାଇ ଗଣ୍ଟି ଆଏ ଆଇଟା ବୋଲଲେ, ରାଜା ଦଶରଥ ଗୋଟେ ବେଲା କାଇ ରେଲା, ବଡ଼େ ବିପତ୍ତି ତାନେ ପଡ଼ି ଯାଇ ରେଲେ। ଜୀବନ ମରଣ ବିପତ୍ତି ଆଏ ଏଟା। ସେମାନେ ଏଡ଼ିକି ବେଲା ତାକେ କୈକେୟୀ ବଚାଇ ରେଲେ ମା ଦଶରଥକେ। ହେଲେ ଇ କୈକେୟୀ ବଚାଇବାଟା ଦେଖିକରି ରାଜା ଶ୍ରଦ୍ଧା ହେଇକରି ଏଡ଼ିକି ବେଲା କାଇ ବୋଲି ରେଲା, ଏ କୈକେୟୀ, ତୁଇ କାଇଟା ମାଗବାର ଅଛି ବୋଲେ ମାଗ, ଏବେ ମୁଇଁ ପଟାପଟ ତୋକେ ଦେଇଦେବି। ବୋଲବାକେ କୈକେୟୀ ମା କାଇ ବୋଲି ରେଲା, ଏବେ ନାଇଁ ମହାରାଜ, ମକେ ଯେଡ଼େ ବେଲା ଦରକାର ପଡ଼ୁସି, ମୁଇଁ ଏଡ଼ିକି ବେଲା ଆକା ମୁଇଁ ମାଗବି ବୋଲିକରି ସାଙ୍ଗି ଦେଲା। ଆଇ କଥାକେ ମନ୍ଥରା ଡକରି ଶୁନିଲା, ଆଇ ଅଣ୍ଟି ତାନେ ଗଣ୍ଟି ପକେଇ କରି ସେ ବାନ୍ଧି ରେଲା। ସମାନ ତ ଆସିକରି କୈକେୟୀର କାନ ଭିତରେ ବିଷ ଉଗାଲି ଦେଲା। ଆରି ଆଜିକାଲି ପୁନେ ମନ୍ଥରା ମନ ଆଛେ, ଶକୁନି ମନ ଆଛେ। ଆଜିକାଲିର ମନ୍ଥରା ଆରି ଶକୁନି ମନକେ ଫାରକ ନାଇଁ। ଭାତ ତାନେ ବିଷ ଦେତେ ରେଲେ, ଆଜିକାଲିଟା ମନ ଖାନେ ବିଷ ଦି ଦେବାଇଛତ। ନା ମର ମାତର, ମରଲା ପରେ ଆଇକରି ରହ ବୋଲିକରି। ଯାର କରମ ତାର ଧରମ, ତାଙ୍କର ଫଲ ତାଙ୍କେ ପାଇବାଇଛତ, କରବାର ଲୋକ କରତ, ଆମର ଖାଇଗଲା। ଏଇଟା କଥା ନୁହେଁ ଯେ, ହେଲେ ଇ ମନ୍ଥରା ଡକରି କୈକେୟୀର କାନ ତାନେ ବିଷ ଉଗାଲି ଦେଲା। କୈକେୟୀକେ କାଇ ବୋଲଲା, ଏ କୈକେୟୀ, ତୋକେ ତ ଗୋଟା ରାଜା କହିରେଲାଏ, ମୋର୍ ଜୀବନ ବଞ୍ଚେଇଲିସ୍, କାଏଟା ମାଗବାର ଥିଲେ ମାଙ୍ଗ ବୋଲିରେଲାଏ। ତୁଇ କାଇ ବୋଲିରେଲିସ୍, ଯେଡ଼େ ବେଲା ମୋକେ ଲୋଡ଼ା ପଡ଼ଲେ ମୁଇଁ ମାଗବି ବୋଲିକେ ତୁଇ ବୋଲିରେଲିସ୍, ବୋଲିରେଲିସ୍ କି ନାଇଁ? ବୋଲବାକେ କୈକେୟୀ ପୁନି ଆଁ ମାରିଦେଲା। ହେଲେ ଏବେ ଦେଖ, ରାମଚନ୍ଦ୍ରକେ ରାଜା କରବା କାଜେ ବୋଲିକରି ସବୁ ଯୋଜନା ଫାଞ୍ଚଲାଇଛ। ସକାଲ ପାଇଲେ ରାମଚନ୍ଦ୍ର ରାଜା ହେଇଯିବା। ହେଲେ ସେ ରାଜା ହେଇଗଲା ବୋଲଲେ କୌଶଲ୍ୟା ଆକା ଇତି ବଡ଼ ହେସି, ତୁଇ ସାନ ହେଇଯିବିସ୍ ତାର ଲଗେ। ଏଟାର କାଜେ ବୋଲିକରି ଆର୍ କଥାକେ ଏତୁ କରି କରି ରାଜା ଲଗେ ଯାଇକରି, ଏବେ ମୁଇଁ ମାଙ୍ଗବି ଯେ ମହାରାଜ, ତମର ଜୀବନ ବଞ୍ଚେଇଲା ବାଲା ଯେନ୍ଟା ଦେବୀ ବୋଲି ରହିଲା, ମୋର ବେଟା ଭରତକେ ରାଜା କରି ଦିଆ ବୋଲିକରି ଛାଙ୍ଗି ଦେସ୍। ପଟାପଟ ରଜା ହେଇଯାଏସି। ବଲବାକେ କହିକି ଇଟା ଏକା ଚାନ୍ସ ବଲଲା, ଇ ଚାନ୍ସ ପିଟଲେ ଆରି ନାଇଁ ବୋଲିକରି ପଲେଇଲା ସେ ଦଶରଥ ରାଜା ଲଗେ। ନାଇଁ ମହାରାଜ, ଗୋଟେ କଥା ମୁଇଁ, ତମେ ଦେବି ବୋଲିଲା, ଆଜି ମକେ ଦେବାକେ ପଡ଼ସି। ବୋଲା ମା, ବୋଲଲେ ରାଜା। ପଟରା ଖାଇ ବୋଲି ଦେଲା, ଭରତକେ ରାଜା କରିଦିଆ, ରାମଚନ୍ଦ୍ରକେ ନାଇଁ। ବଲବାକେ ରାଜା ମୁରମୁରା ହେଇଗଲେ। ରାମଚନ୍ଦ୍ରକେ ବେଶୀ ଭଲ ପାଇତେ ରହେଲେ ଦଶରଥ। ଫାଇଟପ୍ ନାଇଁ ରହେଲା। ହେଲେ ଇଟା ଗୋଟେ କଥା, ଯୋନ୍ଟା ବାସା ଦେଇଦେଲେ ତ ବାସା ପିଟାଇବାକେ ନାଇଁ। ଆଗର ବାସା ବୋଲେ ବାସା ରହେଲା। ଯୋନ୍ଟା କହିଦେଲେ ବେଦର ଗାଁରେ କରବାର ଏକା ଅଛି। ଏଟା କାଜେ ବୋଲିକରି ଯେଡ଼େ ବେଲା ଇଏ ମାଗିଦେଲା ଭରତକେ ରାଜା କରିଦିଆ ବୋଲିକରି, ହଁ ବୋଲିଦେଲା। ସକାଲ ପାଇଲା ବେଲା କାଁ ହେଲା? ରାମଚନ୍ଦ୍ର ପୁନେ ସାଟା ପାଟା ମାନେ ନୁହେଁ। ସେ ପୁନେ ଆୟା ବୁଆର କଥାକେ ଲଙ୍ଗବାକେ ନାଇଁ। ଯୋନ୍ଟା ସାଙ୍ଗିଦେଲେ ଆଇଟା ମୁଣ୍ଡ ଗାଡ଼ି କରି ମାନି ଏକା ଦେସି। ସେ ପୁନେ ମାନିକରି ତାର ମନେ ଦୁଃଖ ନାଇଁ, ଇଟା ଏକା ମକେ ଆଶୀର୍ବାଦ ବୋଲିକରି ସୀତା ମାକେ ଲଖନ ଭାଇକେ ଧରିକରି 14 ବରଷ ବନବାସ ଉଠି ଗଲା। ଗୋଟେ ଗୀତ ଗୋଟେ ଅଛି, ଖାଇ ଗୀତ କି? ଶକୁନି ମାମୁର ପୋଷା କେଲେ ହେଲା ଖୁରୁ ପାଣ୍ଡବର କଲି, ମନ୍ଥରା ବଚନେ ବୁଲିଲେ କୈକେୟୀ, ରାମ ଗଲେ ବନେ ଚଲି। ରାମ ବନବାସ ଉଠିଗଲା। ବନବାସ ଉଠିଗଲା ଯେତେବେଲେ, ପଛେ ଭରତ ଅନୁମାନ କରି କରି କେନ୍ତା କି ଭରତର କାନେ ପଡ଼ିଗଲା ଇ କଥା। ନାଇଁ, ରାମଚନ୍ଦ୍ରକେ ରାଜା କରବାର ରହେଲା, ଆରି ତୋର ଆୟା ଯାଇକରି ଦଶରଥକେ ବଏଲା, ମୋର ବେଟା ଭରତକେ ରାଜା କରା ବୋଲିକରି, ଅଟ କରବା କାଜେ ବୋଲିକରି ରାମଚନ୍ଦ୍ରକେ ବନବାସ ପଠେଇ ଦେଇକରି ତୋକେ ଭରତ ଏବେ ରାଜା କରଲା ବୋଲି ତାର କାନେ ପଡ଼ିଗଲା। କେଡ଼େ ବେଲେ ହେଲେ କୁଟ କପଟ କାନେ ପଡ଼ସି ଆଗା, ସତ ବାହାରସି, ସତ ସମାଜ ନିକରି ଗଲା। ନିକରି ଯିବାକେ ସେମାନେ ତ ବନବାସ ପଲେଇଲେ ତ ଭରତ ମନ ଦୁଃଖ କରି କରି ଆଇ ରାଜଗାଦି ଟାନେ ଆରି ନା ବସଲାନି। ଏଲେ ଇତି କାଏଟା ଅଛି ବୋଲଲେ କଥା, କୁଟ କପଟ କରଲାସ। ଭରତ ରାଜା ନା ଇଏ ବୋଲିଦେଲା। ତମର ଘର ରାଖା ଖରାପ ହେଲା। ରାମଚନ୍ଦ୍ର ଲଖନ ଆରି ସୀତା ବିଡ଼ି କରି 14 ବରଷ ବନବାସ ଗଲା। ଆଇଟା ପୁନେ ତମର ଘର ରାଖା ନୁକସାନ ହେଲା। ଏନେ ରାଜା ଦଶରଥ ମରିଗଲା। ଆଇଟା ପୁନେ ତମର ଘର ରାଖା ନୁକସାନ ହେଲା। ଯେତିକି କୁଟ କପଟ ଘର ଭିତରେ କରବାସ, ଘରର ଏତିକି ନଷ୍ଟି ଆଗା ଆସି, କେବେ ପୁନେ ଭଲ୍ ନା ଆଏ। ଲୋକର ଭଲ୍ କରବାର ଅଛି। ଘର ଭିତରେ ଅଛୁ ବୋଲେ ଘରର ମଙ୍ଗଳ ଚିନ୍ତା କରବାର ଅଛି। ଘରେ ମିଶିକିନା ରହ ବୋଲବାର ଅଛି। ଘରେ ସବୁ ବିଡ଼ି କରି ଗୋଟ ମନ ଗୋଟ ଧ୍ୟାନ ନେଇକରି ଆମର ଘରର ଉନ୍ନତି ଆମେ କେନ୍ତା ଭଲ୍ କରି ରହୁ ବୋଲିକରି ଏକା ବିଚାର କରବାର ଅଛି। କୁଟ କପଟ ତାନେ ନିଜର ଏକା ସର୍ବନାଶ ହେଇଯାଏସି। ଜୟ ଶ୍ରୀ ରାମ।